So, good morning, dear students. Good morning, sir. ଆବାଜ କ୍ଲିୟର ଆସୁଛେ? ହଁ, ସାର୍। ଭିଡିଓ କ୍ୱାଲିଟି ଠିକ୍ ଅଛେ? ଭିଡିଓ କ୍ୱାଲିଟି? ହଁ ସାର୍, ଠିକ୍ ଅଛି। ଆମେ 7 ନମ୍ବର କହିଥିଲା। ତ୍ରିକୋଣମିତିର 4A, ତ୍ରିକୋଣମିତି 4A ର 7 ନମ୍ବର ସରିଥିଲା, 8 ନମ୍ବରନୁ ଆରମ୍ଭ କର। 8 ନମ୍ବର କାଣା କହିଛେ, ପ୍ରମାଣ କର। ପହିଲା ପ୍ରଶ୍ନ କାଣା ଦେଇଛେ, ବିଟ୍ 1 ର? Cos square 135 degree minus 2 sin square 180 degree plus 3 cot square 150 degree minus 4 tan square 120 degree equals to minus 5 by 2. ତାର ଅର୍ଥ 4 tan square 120 degree ତକ୍ ଲେଫ୍ଟ ହ୍ୟାଣ୍ଡ ସାଇଡ୍ ଆଉ ସିଆଡ଼େ right hand side. Right hand side କେନ୍ଟା? 5 ବାଇ 2। ଏତ୍କି ପ୍ରମାଣ କରବାର ଅଛେ ଆମର। ତ ପହଲା ଆମେ କାଣା LHS ଲେଖିନେମା, LHS ଟା cos square 135 degree minus 2 sin square 180 degree plus 3 cot square ଥିଲା 150 degree minus 4 tan square 120 degree. LHS କଲା ବେଲେ, ଯେନ୍ ଯେତେବେଳେ ପ୍ରମାଣ କରାହବ, LHS RHS କଲା ବେଲେ, ଇ ଗୁଟେ ଧାଡ଼ି ତୁମେ ଲିଖୁଥିବ, ହେଲା। ଏହାନି ଆମେ cos 135 ର ମାନ କେତେ? Minus 1 by root 2. ଇଏ ବୁଝି କାହା ନେଟୱାର୍କ ନା ପାଇବାର? ର ସ୍କୋୟାର। ତାପରେ ମାଇନସ୍ 2ଟା, ମାଇନସ୍ 2 sin 180 ଡିଗ୍ରୀର କେତେ କି? ତାର ମାନ 0 ଏ, ଇଣ୍ଟୁ 0 ର ସ୍କୋୟାର ତାର ମାନେ। ତ 0 ର ସ୍କୋୟାର। ତାପରେ ଆମର ପ୍ଲସ୍ 3ଟା, ପ୍ଲସ୍ 3 ହେଲା cot 150, cot 150 ର ମାନ କେତେ? I Hope ତୁମେ ନମ୍ବରଟା ଭଲ୍ ଭାବେ ବୁଝିପାରିଥିବ। ଯଦି ଭଲ୍ ଭାବେ ବୁଝିପାରିଛ ବୋଇଲେ ଭିଡ଼ିଓକେ ଗୁଟେ ଲାଇକ୍ କରବାର୍ ସାଙ୍ଗେ ସାଙ୍ଗେ ଏନ୍ତା ସମ୍ବଲପୁରୀ ଭାଷା ମାଧ୍ୟମରେ ଅତି ସହଜ, ମାନେ ଜିରୋ ଲେଭେଲନୁ ଗଣିତ, ଇଂଲିଶ ଶିଖବାର୍ ଲାଗି ଆମର ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲ। ରୁଟ୍ 3 ଏ, ରୁଟ୍ 3 ର ସ୍କୋୟାର। କାଣା କରାହେଲା? କିଛି ନାଇଁ କରାହେଇ। ଇନୁ ତାର ମାନେ ଖାଲି ତାର ମାନ ମାନ ବସା ହେଲା। Cos 135 ର 1 ବାଇ ରୁଟ୍ 2 ଏ, ମାଇନସ୍ 2 କେ ମାଇନସ୍ 2 ଆନି ଆସିନି, sin 180 ହେଲା, sin square ନାଇଁ ଦେଖ, sin 180 ଦେଖ, sin 180, sin 180 ର ଭ୍ୟାଲୁ କେତେ? 0 ଏ। 3ଟା 3 ଲିଖିନି। ତାପରେ cot 150, cot 150 ର ମାଇନସ୍ ରୁଟ୍ 3 ଏ, ସ୍କୋୟାର ବୋଲିକି ହୋଲ୍ ସ୍କୋୟାର ଦିଆହେଇଛି, ମାଇନସ୍ 4ଟା ମାଇନସ୍ 4 ଲେଖା ହେଲା। Tan 120, tan 120 ର କେତେ? ତାର ଭ୍ୟାଲୁ ମାଇନସ୍ ରୁଟ୍ 3 ଏ, ଇନୁ ସ୍କୋୟାର ଥିଲା ବୋଲି ଇନୁ ହୋଲ୍ ସ୍କୋୟାର ଦିଆହେଲା। ବୁଝିପାରିଲା? ଇଟା କେତେ ହେବା? ମାଇନସ୍ 1 ବାଇ ରୁଟ୍ 2 ହୋଲ୍ ସ୍କୋୟାର କେତେ ହେବା? 1 ବାଇ 2। 1 ବାଇ 2। ତାପରେ ଦେଖ, ଇ ଦୁଇଟା 0 ସାଙ୍ଗେ ଯଦି ଆମେ ମାଇନସ୍ 2 କେ ଗୁଣନ କଲେ କେତେ ହେବା? ଆକ୍ଚୁଆଲି ମାଇନସ୍ 0ର କିଛି ମୂଲ୍ୟ ନାଇନ, କିନ୍ତୁ ଦେଖବାର୍ ଗଲେ ମାଇନସ୍ 0 ହିଁ ଆସବା। 0ର ସ୍କୋୟାର ବା 0 ସାଙ୍ଗେ ଗୁଣନ ଯାହା କଲେ ସେଇ 0 ହିଁ ଆସବା, ନାଇଁ ଲିଖବାର କଥା, କିନ୍ତୁ ବୁଝବ ବୋଲି ଲିଖା ହେଇଛି, ହେଲା। ପ୍ଲସ୍ 3ଟା ପ୍ଲସ୍ 3 ଥାଉ। ମାଇନସ୍ ରୁଟ୍ 3ର ହୋଲ୍ ସ୍କୋୟାର କେତେ? 3। 3 ହେ। ଏଟା ମାଇନସ୍ ଇଣ୍ଟୁ ମାଇନସ୍ ପ୍ଲସ୍ ହେଇଯିବା, ବୋଇଲେ କାଣା ହେଇଯିବା? ଖାଲି 3 ହେବା। ତାପରେ ମାଇନସ୍ 4ଟା ଆମର ମାଇନସ୍ 4 ଲିଖିନେଲା। ରୁଟ୍ 3ର ହୋଲ୍ ସ୍କୋୟାର ଫିର୍ ଇନୁ ଯେନ୍ତା କରାହେଇଥିଲା, ଫିର୍ ସେ 3 ହେବା। ତ ହାଫ୍ଟା ଆମେ ହାଫ୍ ଲିଖିନେଲା। ହଁ, 3 ଥି ଆମେ 3 ଗୁଣନ କଲେ 3 ତିରି, ଇଟା ହେଇଯିବା ଦେଖ ଆମର 3 ତିରି ପ୍ଲସ୍ ଅଛି ନ, ପ୍ଲସ୍ 9, 3 ତିରି 9, ଆଉ ଆମର 4 ତିରି 12, ପ୍ଲସ୍ ମାଇନସ୍ ମାଇନସ୍, ମାଇନସ୍ 12, ଓକେ। ଏହାନି ହାଫ୍ଟା ହାଫ୍ ଦେଖ, ଇନୁ 12 ନୁ 9 ଗଲା, କେତେ ଆସଲା? 9 ନୁ 12 ଗଲା, ସରି, 9 ନୁ 12 ଗଲା ବୋଇଲେ ମାଇନସ୍ 3 ଆସଲା। ତାପରେ ଦେଖ, ଇ ଦୁଇ ତିନଟା ହାନି ଆମେ କରିନେମା। ଇଥି ତଲେ କିଛି ନାଇନ, ମାନେ କେତେ ଅଛି? ଏକଟେ ଅଛି, 1 ଓ 2ର ଲସାଗୁ 2 ହେଇଯିବା। 2 ଥି 2 କେ ହରଣ କଲେ 2 ଏକେ 2, 1 ଥି ଗୁଣନ କଲେ 1, ମାଇନସ୍ 2, ଇଟା କଲେ କେତେ ହେବା? 2 ତିରି 6 ହେବା କି ନାଇଁ? ମାଇନସ୍ 6। ବେଲେ 1 ରୁ ମାଇନସ୍ 6 ଗଲା ବେଲେ କେତେ ହେଲା? ମାଇନସ୍ 5 ଅପନ୍ 2, ଯେନ୍ଟା ପ୍ରମାଣ କରବାର ଲାଗି ଆମକୁ ଦେଇଥିଲା, ହେଲା। ତ ଇଟା RHS ହେଇଗଲା। ତ LHS equals to RHS proved। ବୁଝି ହେଲା? ଦେଖ, କାହାର ନେଟୱାର୍କ ନାଇଁ ପାଇବାର ଏନ୍ତା ହଉଛ? ତ ଦେଖ, ଆମର ସେକେଣ୍ଡ ବିଟ୍ ଦେଖ। Tan 30 into tan 135 into tan 150 into tan 45 equals to 1 upon 3। ଏତ୍କି ପ୍ରମାଣ କରବାର ଲାଗି କହିଛେ। ତ ଆମେ LHS ରେ ଯେନ୍ଟା ଅଛେ, ଆମେ କାଣା କରସୁଁ, LHS ରେ ଯେନ୍ଟା ଥିସି, ସେତ୍କି ଉତ୍ତର ନେସୁଁ, ହେଲା। Tan 30 degree into tan 135 degree into tan 150 degree into tan 45 degree। ଏତ୍କି। ଏହାନି ଏଥିର୍ ମାନ ମାନେ ଆମେ ବସାତେ ଯିମା, ହେଲା। ଏଥିର୍ ମାନ ମାନେ ଖାଲି ବସେଇ ଦେଲେ ପଳେଇ ଆସବା। କହିତେ ଯାଅ, ମତେ କହ ଏହାନି, tan 30 ର କେତେ? Tan 30 ର 1, 1 by root 3। ହଁ, 1 upon root 3 into tan 135 ର କେତେ? Minus 1। Minus 1। 150 ର କେତେ? Tan 150 ର? Minus 1 by 1। Tan 45 ର କେତେ? 1। 1। 1, ଓକେ। ଉପରେ ସବୁ ଗୁଣନ କଲେ କେତେ ହେବା? ଯେ ଉପରେ ଯେତ୍କି ଅଛନ୍, 1 1 1 ଗୁଣନ କଲେ ସବୁ 1 ହେଇଯିବା। ତଲେ ରୁଟ୍ 3 ଆଉ ରୁଟ୍ 3 ରହିଲେ। ରୁଟ୍ 3 ଇଣ୍ଟୁ ରୁଟ୍ 3 କେତେ? ଖାଲି 3 ହେଲା। ହେତ୍କି ପ୍ରମାଣ କରବାର୍ ଲାଗି କହିଥିଲା। କେତେ ଇଜି ଥିଲା? ବୁଝିପାରିଲ କି? ଉପରେ ଯେତ୍କି 1 ଅଛନ୍, ସବୁ 1 1 ସାଙ୍ଗେ ଗୁଣନ କରିନେଲ। ରୁଟ୍ 3 ଅଛନ୍ ତଲେ ଦୁଇଟା, ରୁଟ୍ 3 କି ରୁଟ୍ 3 ଗୁଣନ କଲେ 3 ହେଲା। ହେଲା, ତ ଆମକୁ RHS ଏତ୍କି କରବାର୍ ଲାଗି ଦେଇଥିଲା, ଏଟା ଇକ୍ୱାଲ୍ସ ଟୁ RHS ବାହାରିଲା। ତାପରେ ଦେଖ, ଆମେ 3 ନମ୍ବର ବିଟ୍ ନେଇକି ଯିମା। Third beet. sec square 180 degree plus tan square, tan square ନାଇଁ, ସରି, tan 150 ଦେଇଛେ, divided by cosec square 90 degree plus cot 120 degree equals to 1 ବୋଲି କହିଛେ। ହେଲା, କରିପାରମା? ଟ୍ରାଏ କର ତ ଟିକେ, ମିନିଟେ ଟାଇମ୍ ଦିଆହଉଛି। 1 ବାହାରୁଛି ନାଇଁ? ଠିକ୍ ଅଛି। ତ ଇନୁ ଆମେ 1 ହେଲା। 1 ହେଲା। ହେଲା, 1 ହେଲା। ହଁ, ସାବାସ, ବହୁତ ବଢ଼ିଆ। ଆମେ ଦେଖ, କୋସେକ୍ 180 ର ମାନ କେତେ? ମାଇନସ୍ 1 ହେ। ଇଥିର୍ ହୋଲ୍ ସ୍କୋୟାର, ଇଥିର୍ ସ୍କୋୟାର ଅଛି ବୋଇଲେ ହୋଲ୍ ସ୍କୋୟାର ଦେମା। tan 150 ର କେତେ? Minus 1 by root 3. Minus 1 by root 3. ଇଥିରେ ତ କିଛି ନାଇନ, ହେନ୍ତା ଥାଉ। କୋସେକ୍ 90 ର କେତେ? 1 ହେ, 1 ର 1। Whole square. Cot 120 ର କେତେ? Minus 1 by root 3. Minus 1 by root 3. ହେଲା, ତ ଆମେ ଦେଖ, ଇଟା ମାଇନସ୍ 1 ର ହୋଲ୍ ସ୍କୋୟାରଟା 1 କରିପାରମା, ପ୍ଲସ୍ 1 ଅପନ୍ ରୁଟ୍ 3 ର କେତେ କରିପାରମା? ଇଟା ନା ଥାଉ, 1 ଅପନ୍ ରୁଟ୍ 3 ଥାଉ। ଇଟା 1 ର ହୋଲ୍ ସ୍କୋୟାର, ଇଟା ମାଇନସ୍ 1 ଅପନ୍ ରୁଟ୍ 3। ସମାନ ସମାନ ଅଛେ, ବୁଝଲ କି? କଟିଗଲେ କେତେ ଆସବା? ଏକ ବିଭକ୍ତକ ଏକ ଯେ ଆମର କେତେ ହେଲା? 1 ହେଲା। ତ ଆମକୁ କାଣା କରାହେଇଥିଲା? RHS 1 ପ୍ରୁଫ୍ କର ବୋଲି କୁହାହେଇଥିଲା। ତ ଆମର LHS equals to RHS ନାକି ପ୍ରୁଫ୍ ହେଇଗଲା। IVB ଟେ କାଣା କହିଛେ? Sin square 135 degree plus cos square 120 degree minus sin square 120 degree plus tan square 150 degree equals to 1 upon 3. ଇଟା ପ୍ରୁଫ୍ କରବାର୍ ଲାଗି କହିଛେ, ହେଲା। ଆମର LHS ରେ ଯେତ୍କି ଥିବା ହେତ୍କି ଲିଖିନେବ। କର ତ, କର, କରି ଦେଖ, କରି ଦେଖ, ଦେଖ। ଯାହାଟା ହେଲା ଭଲ୍, ନାଇଁ ହେଲା ଲୋକ୍ ବି ଦେଖିନିଅ। ଆମେ ଯେତ୍କି ଥିବା ହେତ୍କି ଉଧୁରେନୁ। Sin square 135 degree plus cos square 120 degree minus sin square 120 degree plus tan square 150 degree. ଏତ୍କି କରି ସାରିଲା ପରେ ଆମେ ଏଥିରେ ଭ୍ୟାଲୁ ମାନେ ଦେଇନେମା। Sin 135 ର କେତେ? 1 upon 1 by 2. ହଁ, 1 ଅପନ୍ ରୁଟ୍ 2। ଏଥିରେ ସ୍କୋୟାର ଅଛି ବୋଇଲେ ଇନୁ ହୋଲ୍ ସ୍କୋୟାର ଦେମା। Cos 120 ର କେତେ? Minus 1 by 2. Minus 1 by 2। ଇଥି ହୋଲ୍ ସ୍କୋୟାର, ଇଥି ସ୍କୋୟାର ଅଛି ବୋଇଲେ ହୋଲ୍ ସ୍କୋୟାର ଦେଇନେମା। ତାପରେ ଆମର ଦେଖ, sin 120 ର ଭ୍ୟାଲୁ କେତେ? Root 3 by 2. Root 3 by 2, ଇଥି ହୋଲ୍ ସ୍କୋୟାର ଦେଇନେମା। ପ୍ଲସ୍ tan 150 ର କେତେ? Minus 1 by root 3. Minus 1 by root 3, ଏଥିରେ ହୋଲ୍ ସ୍କୋୟାର ଦେମା। କାଣା କରା ହଉଛି? କିଛି ନାଇନ। ଏଇ ଟେବୁଲ୍ ଦେଖି ଦେଖି କହି ନଉଛ, ମନେ ରଖ, ହେଲା। ହେଲା, ଯେନ୍ ମାନେ ଦେଖି ଦେଖି ବି କହୁଛ, ମନେ ରଖବା। ଆମର 1 ର ହୋଲ୍ ସ୍କୋୟାରଟା କେତେ? 1 ହେ। ରୁଟ୍ 2 ର କେତେ ହେବା? Root square. 2। ତାପରେ ଇ ମାଇନସ୍ 1 ରଟା କେତେ ହେବା? ପ୍ଲସ୍ 1। ଇଥିର୍ ସ୍କୋୟାରଟା କେତେ? 2 ର ସ୍କୋୟାର 4। ରୁଟ୍ 3 ର ସ୍କୋୟାରଟା କେତେ? 3. 3। 3। 2ର କେତେ? 4। ଠିକ୍ ଅଛେ। 1ର ସ୍କୋୟାର କେତେ? ମାଇନସ୍ 1ର ସ୍କୋୟାର କେତେ? ପ୍ଲସ୍ 1, ଆଉ ରୁଟ୍ 3ର 3। ଠିକ୍ ଅଛେ। ଦେଖ, ଇଟା 1 ଅପନ୍ 2ଟା 1 ଅପନ୍ 2 ଥାଉ। ଇ ଦୁଇଟା ଦେଖ। ଆମେ ଯଦି କି ନି, ଇ ଦୁଇଥିରେ ଲସାଗୁ ନେଇକି କର୍ମା ବେଲେ 2 ଆଉ 4ର ଲସାଗୁ 4 ଆସ୍ବା, ଆଉ 1, 2। ଠିକ୍ ଅଛେ। ଇଟା ଯଦି ଏନ୍ତା କରିନେମା, ଇ ଦୁଇଟା ଦେଖ, 2 ଆଉ 4ର ଲସାଗୁ ଆମେ ନେମା ଯଦି, ଇନୁ 4 ହେଇଗଲା, 1 1 ହେଇଗଲା ତୁମର 2। ଏହାନି ଯେନ୍ତା ଯେନ୍ତା କରିନେଲେ, ଏହାନି କାଣା ହେବା ତୁମର, ଏଟା କାଟିନେଲେ ଫିର୍ 1 ଅପନ୍ 2 ପ୍ଲସ୍ ଆମର କେତେ ହେଲା? 1 ଅପନ୍ 3। କେନ ଗୋଟେ ଛଡ଼ାଲା, କେନ ମିଟେ ଛଡ଼ାଲା? ସାର୍, ଏଟା ସାର୍, 3 ବାଇ 4। 3 ବାଇ 4। 3 ବାଇ 4। ହଁ, ଠିକ୍, thank you. 2 ଦୁଣେ 4। ତାରପରେ ଆମର ହାଫ୍ଟା, ହାଫ୍ ନେଇନୁ। ଏତ୍କି ନୁ ଯଦି ମୁଇଁ 1 ନୁ 3 କାଟିନେମି ବେଲେ କେତେ ଆସ୍ଲା? 2। 4ଟା 4। ଇ ଦୁଇଥିରେ ଭିତରେ ଦେଖ, ଇ ଦୁଇଥିରେ ଭିତରେ ସମ୍ପର୍କ। 1 ଅପନ୍ 3। ଏଟା ଏନ୍କେ ଆନି ଆସ ଟିକେ। ଏଟା ଲିଖିନେଲି। ତାରପରେ ଦେଖ, କେତେ ଆସ୍ବା ଏଟା? ଏଟା କାଟିନେଲେ ଆସୁଛେ ଏତ୍କି। ତାରପରେ ଇ 1 ବିଭକ୍ତ କରି 2, 1 ବିଭକ୍ତ କରି 2 ସରିଗଲେ କେତେ ଆସ୍ଲା ଏଟା? 1 ଅପନ୍ 3। ଠିକ୍ ଅଛେ। ଆମର RHS ବି ବାହାରଲା। ତ LHS equals to RHS ପ୍ରମାଣ ହେଲା, ପ୍ରୁଫ୍। ତାରପରେ ଆମର ଗ ବିଭାଗ ଦେଇଛେ 9 ନମ୍ବର, ମୂଲ୍ୟ ନିରୂପଣ କର। ବିଟ ପ୍ରଶ୍ନ ଦେଇଛେ। Tan 10 degree into tan 20 degree into tan 30 degree into dot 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 tan 70 degree into tan 80 degree ଏନ୍ତା ଦେଇଛେ, ହେଲା। ତ ଇଥି କାଣା କର୍ମା କି ଇନୁ ଯେନ୍ ଆମର ଡଟ୍ ଡଟ୍ ଦେଇଛେ, 10, 20, 30, 40, 50, 60, 70, 80 ଜାଗା ଆମେ ପୁରା ଲେଖିନେମା ସେଟା, ହେଲା। Tan 10 degree into tan 20 degree into tan 30 degree into tan 40 degree into tan 50 degree into tan 60 into tan 70 degree into tan 80 degree। ଆମେ କାଣା କଲା, ଏ ଯେନ୍ ଗ୍ୟାପ୍ ଟିକେ ଥିଲା ଏଟା, ହେ ଗ୍ୟାପ୍‌କେ ଫୁଲଫିଲ୍ କରିଦେଲା, ଏଟା ପୂରଣ କରାହେଲା। ତାର ନେକ୍ସଟ ଧାଡ଼ି କାଣା ହେବା ଦେଖ ଆମର, 1, 2, 3, 4, ଇ 40 ତକ୍ ଯେନ୍ତା ଅଛି ଫେର୍ ହେନ୍ତା ଲେଖିନେମା। ଦେଖ, tan degree into tan 20 degree into tan 30 ଡିଗ୍ରୀ ଇଣ୍ଟୁ ଟାନ୍ 40 ଡିଗ୍ରୀ। ଇନୁ ଯେତ୍କି ଥିଲା 40 ତ କେନ୍ତା ଆମେ ଲିଖିନେଲା। 50ଟା କେତେ ମତେ କହ ତ, ଯଦି ମୁଇଁ ଭାଙ୍ଗମି ବେଲେ? 90 ମାଇନସ୍ 40। 90 ମାଇନସ୍ 40। ଚାଲ କର, କର। ହେନି କହ, ହେନି ଭାଙ୍ଗି ଚାଲ। ଦେଖ, ଆମେ 40 ତକ୍ ଲିଖିନା ଯେନ୍ତା ଥିଲା, ଇ 50କେ ଆମେ ଭାଙ୍ଗି କରି ଲିଖମା। ବୋଇଲେ 50କେ ଭାଙ୍ଗି କରି ଲିଖିଲେ କେନ୍ତା ଲିଖିପାରମା? ଇଣ୍ଟୁ ଟାନ୍ 90 ମାଇନସ୍, ଏଠି କେତେ? 40 କରିନେମା। ହେଟା ଏଇଟା ପୂର୍ବାର ଦିନ ଲିଖୁଛେଁ। ଫିର୍ ଆମର କେତେ ଥିଲା? 60 ଅଛେ, ମାନେ ଏଠି କେତେ ଲିଖିପାରମି? ଟାନ୍ 90 ମାଇନସ୍ 30। ଫିର୍ 70 ଅଛେ, ବୋଇଲେ କେତେ ହେବା? ଟାନ୍ 90 ମାଇନସ୍ 20। ଫିର୍ ଅଛେ ଆମର ଟାନ୍ 90 ମାଇନସ୍ 10। 80 ତକ୍ ଥିଲା, 90ନୁ 10 ଗଲା, 80 ହେଲା। ତ ଆମର ଆରେ ଧାଡ଼ି କେନ୍ ହେବା? Tan 10 degree into tan 20 degree into tan 30 degree into tan 40 degree into, ଦେଖ, ଏତ୍କି ଦୂର ପଲେଇ ଆସଲା, ଏତ୍କି ଦୂର 40 ତ ଗଲା। 40 ପରେ ପରେ ଯେନ୍ 50 ଥିଲା, ଇନକେ ଆମେ କାଣା ଲିଖିଥିଲା? ଟାନ୍ 90ନୁ ଆମେ 40 କାଟିଥିଲା। ଏଇ ଟାନ୍ 90ନୁ 40 କାଟି ନେଲା ବେଲେ 50 ହେଇଥିଲା। ତ ଏହାନି ଇତାର ଭ୍ୟାଲୁ ଲିଖିଲେ କେତେ ହେବା? ଟାନ୍ 40 ହେବା କି ନି? ବେଲେ ଫିର୍ ଟାନ୍ 40। ଏହାନି ମତେ କହ, ଟାନ୍ 90 ଡିଗ୍ରୀ ମାଇନସ୍ ଥିଟାର କେତେ? Cot theta. ଠିକ୍ ଅଛେ। Cot 40 into cot 40 tan, ଓହୋ, ଇନ ଗୁଟେ cot 40 ଲାଗ୍ବା। ତାରପରେ ଆରେ କେତେ ଅଛେ? 40। ଇଥୁ ଆମର 40 ହେଲା। ହଁ, ଟାନ୍ 90ନୁ 20 ଗଲେ? 70। Cot 30 ଲିଖିଦେ, cot 30। ତାରପରେ ଏଟା cot 20। ତାରପରେ ଟାନ୍ 90 ଡିଗ୍ରୀ ମାଇନସ୍ ଥିଟାଟା କେତେ? Cot theta. Cot 10। ଏନ୍ତା କହେବାର୍ ଲାଗି କହିଥିଲି, ଯେନ୍ଟା କି ଅଛି ପାଖେ ପାଖେ ଲିଖିନ ସେଟା ଖାଲି ନାଇଁ କରି। ଯେନ୍ଟା କି ଟାନ୍ 10 ଡିଗ୍ରୀ ଓ ଆମର cot 10 degree. ଇଟା ମାନକୁ ପାଖେ ପାଖେ ନେଇକରି ଲିଖିନେବ, ହେନ୍ତା। ତାରପରେ ଟାନ୍ 20 ଓ cot 20କେ ପାଖେ ନେଇକରି ଲିଖିନେବ। ଟାନ୍ 30 ଓ cot 30କେ ପାଖେ ପାଖେ ନେଇକି ଲିଖିନେବ। ଏଟା ତ ଅଲରେଡ଼ି ଅଛେ, ଟାନ୍ 40 ଓ cot 40। ହେ ସବୁକେ ପାଖେ ପାଖେ ନେଇକି ଲିଖିନେବ। ସବୁ କଟିଗଲା ପରେ କେତେ ଆସବା? 1, 1, 1 ଆସବା। ବୋଇଲେ କେତେଟା ଅଛି? ଚାରଟା, ଆଠଟା ପଦ ଅଛି ବୋଇଲେ ଚାରଟା ବାହାରବା। ବୋଇଲେ 1, 2, 3, 4, 5, 6, 7, 8ଟା। ଆଠଟା ପଦର ଚାରଟା 1 ବାହାରବା। ଚାରଟା 1କେ ଆମେ ଗୁଣନ କରିନେଲେ 1 ହେବା। ହଉଛି କି ଦେଖିଦେବା। ଇଟା କାଣା କଲା କି ଆମେ ଦେଖ, ଆମେ କି ନି, ଏଇ ଟାନ୍ 10 ଡିଗ୍ରୀକେ କାହା ପାଖକେ ଆନିହେଲା? Cot 10 degree ପାଖକେ ଆନିହେଲା। ଟାନ୍ 20କେ ଆମର cot 20 ପାଖକେ ଆନି ଆସଲା। ଟାନ୍ 30 ଆମର ଯେନ୍ ଅଛେ, ଟାନ୍ 30 ଆଉ cot 30 ପାଖେ ପାଖେ ଆନି ଆସବ। ତାପରେ ଟାନ୍ 40 ଆଉ cot 40 ପାଖେ ପାଖେ ଆନି ଆସବ। ବୋଇଲେ ସବୁ କାଣା ହେଇଯିବା? 1, 1, 1 ହେଇଯିବା। କେତେଟା ହେଇଯିବା? ସବୁ ପାସ୍କେ ପାସ୍କେ ଆନି ଆସଲେ 1, 1, 1 ହେଇଯିବା। 1 ଗୁଣନ 1 ଗୁଣନ 1 ଗୁଣନ 1 ଯେ ଆମର 1 ହେଲା। ହେଲା? ତ LHS equals to RHS proof ହେଇଗଲା, ହେଲା। ତାପରେ ଦେଖ ନେକ୍ସଟ ନମ୍ବର। ଓକେ। Cot 12 degree into cot 38 degree into cot 52 degree into cot 60 degree into cot 78 degree. ବସିଥା। ଆନି ତା ଗୋଟେ ବସିଥା। Left side. Okay. ଦେଖ। ତ ଆମେ ଅଧା ତ ଲିଖିନୁ। Cot 12 ଟିକେ ମୁଇଁ cot 12 ଲିଖିନି, ଇଣ୍ଟୁ cot 38 କେ ମୁଇଁ cot 38 ବି ଲିଖିନେଲି। Cot 52, cot 52 କେ ଯଦି ଆମେ ଭାଙ୍ଗମା, ହେଲା, cot 52 କେ ଭାଙ୍ଗିଲେ କେତେ ଆସବା? Cot 90 degree minus 38 degree into cot 60 କେ ଭାଙ୍ଗିଲେ କେତେ ଆସବା? Cot 60 କେ ତେନେ ଭାଙ୍ଗୁ, cot 60 ର ମାନ କେତେ ହେ କହ ମତେ? Cot 60 ର ମାନ କେତେ ହେ? କହ, କହ, କହ। 1 upon root 3। Root 3. ହଁ। Cot 78 କେ ଯଦି ଭାଙ୍ଗଲେ କେତେ ହେବା? Cot କେତେ ଆମର, 90 ନୁ କେତେ ବିୟୋଗ କଲେ ଏତ୍କି ଆସବା? 12। ଏତେ 12 ଦେଇଛେ ଦେଖ। 90 ଡିଗ୍ରୀ ବିୟୋଗ 12 ଡିଗ୍ରୀ ବୋଇଲେ ମୁଇଁ cot 78 ଜାଗାରେ କାଣା ଲିଖିନି? 90 ବିୟୋଗ 12 ଲିଖିନି, ବୁଝତ? Cot 12 degree କେ cot 12 degree ଲିଖଲା, cot 38 କେ cot 38 ଲିଖଲା। ଇହାନି cot 90 degree minus ଥିଟାର ଭ୍ୟାଲୁ କେତେ ହେ? Cot 90 degree minus ଥିଟାର ଭ୍ୟାଲୁ କେତେ ହେ? Tan theta. ଏଇ। ହଁ, tan theta ବୋଇଲେ tan 38 degree. ଆଚ୍ଛା, 1 ଅପନ୍ ରୁଟ୍ 3, 1 ଅପନ୍ ରୁଟ୍ 3। ଇହାନି ମତେ କହ, cot 90 degree minus ଥିଟା କେତେ? Cot ର tan 12 degree ଇ ଦୁଇଟା ପାଖେ ପାଖେ ନେଇ ଆସ। Cot 12 degree into tan 12 degree. ତାପରେ ଏଟା ତ ଦୁଇଟା ପାଖାପାଖି ଅଛେ, cot 38 degree into tan 38 degree. Last କେ ଆମର 1 ଅପନ୍ ରୁଟ୍ 3 ରହେଲା। କେତେ ହେବା? Cot theta into tan theta ର ମୂଲ୍ୟ କେତେ ହେ? 1. 1 ଇଣ୍ଟୁ, ଏଟା ଫିର୍ cot theta into tan theta, ଏଟା ଫିର୍ ଏଥି ମୂଲ୍ୟ ବି କେତେ ଆସବା? 1। ତାପରେ ଇଣ୍ଟୁ 1 ଅପନ୍ ରୁଟ୍ 3। କାଣା ଗୋଟେ ମିଶିଲା? 1, 2, 3, 4, 5। 1, 2, 3, 4, 5। ଓକେ, ଠିକ୍ ଅଛେ। 1 ଇଣ୍ଟୁ 1 ଯେ କେତେ? 1। 1 ସାଙ୍ଗେ 1 ଅପନ୍ ରୁଟ୍ 3 କେ ଆମେ କଲେ କେତେ ଆସବା? 1 ସାଙ୍ଗେ ଗୁଣନ ହେବା 1, 1 ଅପନ୍ ରୁଟ୍ 3। ଏତ୍କି ହେଲା ଆମର୍ ଆନ୍ସର। କିଏ ନାଇଁ ବୁଝିପାରିଲ କେଁ କହ? ଆମେ କାଣା କରିଛୁଁ? ବୁଝି ହେଲା। ବୁଝି ହେଇଛେ। ଭେରି ଗୁଡ୍, ବହୁତ ବଢ଼ିଆ। ଏତ୍କି ଦୂର ଆମେ ଯେତ୍କି ଥିଲା ଏତ୍କି ଲିଖିନେଲା। କେତେ? ଆମର୍ 38 ତକ୍। ଇନୁ cot 52 ର ଭ୍ୟାଲୁ କେ ଆମେ ଇନୁ ଚେଞ୍ଜ କରିଛୁଁ। Cot 52 କେ ଭାଙ୍ଗି ନେଇଛୁଁ ଆମେ, 90 ନୁ 38 କାଟି ନେଇଛୁଁ। ଇନୁ cot 60 ର ମାନ 1 ଅପନ୍ ରୁଟ୍ 3 କରିନେଇଛୁଁ। Cot 78 କେ କାଣା କରିଛୁଁ? 90 ବିୟୋଗ 12 କରିଛୁଁ। ହେତ୍କି ତ। ତାପରେ ସବୁ ଜିନିଷ୍ କେ ପାସ୍କେ ପାସ୍କେ ଅନା ହେଇଛେ। Cot ଆଉ tan ପାସ୍କେ ପାସ୍କେ ଅନା ହେଇଛେ। ଆଉ ଏ ଆମର୍ tan 38 କେ tan 38 ପାସ୍କେ ପାସ୍କେ ଅନା ହେଇଛେ। ହେଲା? ତ I Hope ତୁମେ ନମ୍ବର ମାନକୁ ଭଲ୍ ଭାବେ ବୁଝି ପାରିଥିବ। ଯଦି ଯେନ୍ଟା ନାଇଁ ବୁଝି ପାରିମ ବେଲେ କମେଣ୍ଟ କରବ କିମ୍ବା ଡାଇରେକ୍ଟ ମେସେଜ କରିକି ବି ମତେ କହିପାରବ, ହେଲା। ପୁରା ସମ୍ବଲପୁରୀ ଭାଷାରେ ଅତି ଇଜି ଭାବେ ବୁଝା ହଉଛେ। ତ ଯଦି ଚ୍ୟାନେଲରେ ନୂଆ କରି ଆସୁଛ ବୋଇଲେ ଚ୍ୟାନେଲକେ ସବସ୍କ୍ରାଇବ୍ କରିନିଅ, କାରଣ ପୁରା ଆମର୍ କୋଶଲି ଭାଷା ବା ସମ୍ବଲପୁରୀ ଭାଷାରେ ଏତ୍କିରି ଭଲ୍ ଭାବେ ତୁମେ ବୋଧେ ଗୁଟେ କି ଯୋଡ଼େ ଚ୍ୟାନେଲ ଥାଇପାରେ ୟୁଟ୍ୟୁବରେ, ଟୋଟାଲ ଖୋଜି ଦେଖବ ବୋଇଲେ। ନାଇଁ ନାଇଁ, ସବୁ ଆମର୍ ପୂର୍ବ ଓଡ଼ିଶାର ଟିଚର ମାନେ ଯେତ୍କି ପଢ଼ଉଛନ୍। ତ ଆଉ ଡିଟେଲ୍ସରେ ପୁରା ବୁଝା ହଉଛେ। ଦେଖ, ଯେନୁ ଯୋଗ, ବିଯୋଗ, ଗୁଣନ, ହରଣ ଆସୁଛେ, ପୁରା ଚତୁର୍ଥ ପଞ୍ଚମ ଶ୍ରେଣୀର ଯଦି ଗଣିତ ବି ନାଇଁ ଜାନବାର୍ ଜଣେ ବେଲେ ବି ସେଟା ବି ବୁଝା ହଉଛେ। ତ ଭିଡ଼ିଓ ଯଦି ଭଲ୍ ଲାଗିଥିବା ବେଲେ ଭିଡ଼ିଓକେ ଗୁଟେ ଲାଇକ୍ କରବା ସାଙ୍ଗେ ସାଙ୍ଗେ ଫିର୍ ଥରେ କହୁଛେଁ, ଚ୍ୟାନେଲକେ ସବସ୍କ୍ରାଇବ୍ କର, ହେଲା, ଆଉ ବେଲ୍ ଆଇକନ୍କେ ବି ପ୍ରେସ୍ କରିନିଅ। ଆଉ ସବୁଦିନ ଆମର ଲାଇଭ୍ କ୍ଲାସ୍ ବି ଚାଲୁଛେ, ଜଏନ୍ କରବାର୍ ଲାଗି ଚେଷ୍ଟା କର। ଭିଡ଼ିଓ ଏତ୍କି ଦୂର ଦେଖିଥିବାର ଲାଗି ବହୁତ ବହୁତ ଧନ୍ୟବାଦ। ଭଗବାନ କରୁନ୍ ତୁମର ଦିନ ମଙ୍ଗଳମୟ ହଉ। ଜୟ କୋଶଲ, ଜୟ ଭାରତ।